ନମସ୍କାର, ମୋର୍ ମା, ବାପା, ଭାଇ, ବାପ୍, ଦାଦା, ଗୁରୁଜନକେ ସବସେ ପହଲା ସନ୍ତୋଷ ଭାଇ ତରଫରୁ ଆପଣମାନକେ ହାର୍ଦ୍ଦିକ ସ୍ୱାଗତ ହେ। ଆଉ ଆପଣ କମ୍ ସେ କମ୍ ନିକେ ଭିଡ଼ିଓ ଦେଖୁଥିବାରୁ, ଆପଣମାନେ ଏତେ ବଢ଼ିଆ ଲାଇକ୍ ଦଉଥିବାରୁ, ଏତେ ପ୍ରଶଂସା କରୁଥିବାରୁ ମୁଇଁ ଆପଣମାନଙ୍କର ଚିର ଋଣୀ ହେ। ଆଉ କହେବାର୍ ଲାଗି ଇଟା ଯିମି ଆଜି, କମ୍ ବୟସ୍କର ପିଲାମାନେ କାଣା କିନି ଆଜିକାଲି ସେମାନେ ପାଠ ପଢ଼ାରେ ଧ୍ୟାନ ଦେବା ଜାଗାରେ ଆଜିକାଲି କାଣା କିନି ସ୍କୁଲ ମାନକେ ସେମାନେ ଯାଇକରି ଯାତାୟାତ କରି କରି ଫାଲତୁ ପିଲାମାନେ ବସବାସ କରୁଛନ୍। ଆଉ ସେଇ ଜାଗାରେ କାଣା କିନି କମ୍ ବୟସ୍କର ଝିଅମାନେ ଯେତେବେଲେ ପାଠ ପୁଠା ପଢ଼ି ଯାଉଛନ୍, ତାର୍ ବାହାରେ ସେମାନକେ କାଣା କିନି ସେମାନଙ୍କର ଉପରେ କୁଦୃଷ୍ଟି ସେମାନେ ନିକେ ଏଟା ନଜର ଦଉଛନ୍। ଆଉ ମା ବାପା ମାନକେ ଏଟା କହେମି ଯେ ବିନମ୍ର ଭାବେ ଅନୁରୋଧ କରମି ଯେ ଆପଣମାନେ ନିଜର ଛୁଆମାନକେ ବି ଅନ୍ୟ କୌଣସି ଛୁଆ ସେମାନଙ୍କର ସାଙ୍ଗେ ବି ହେତେ ଭାବି ଚିନ୍ତି କରି ଟିକେ ତାହାକେ ଗାଇଡ଼ଲାଇନ୍ସ ନେବେ। କାଁ କରି ଗାଇଡ଼ଲାଇନ୍ସ ନେବେ, ଏଥିର୍ ଲାଗି କହେବାର୍ ଲାଗି ଚାହେମି ଯେ ସେମାନେ କାଣା କିନି ଅନ୍ୟ ଛୁଆର କାଣା କିନି ମିଡ଼ିଏଟର୍ ସେମାନେ ବନୁଛନ୍। ଆଉ ତାପରେ ସେମାନଙ୍କର କଥାବାର୍ତ୍ତା ଅନାନିଆ ସେମାନେ କରସନ୍। ତାର୍ ବାହାରେ କାଣା କିନି ଝିଅ ପାଇଥିସନ୍ ଯେ ଭାବସନ୍ ଯେ ଗୁଟେ କୌଣସି ଉମିଦ ରଖିଥିସନ୍ କି କୌଣସି ଆଶା ବିଶ୍ୱାସ ରଖିଥିସନ୍ ଯେ ମୋର୍ ଛୁଆ, ମୋର୍ ଝିଅ ମାନେ କମ୍ ସେ କମ୍ ଏତେ ବଢ଼ିଆ, ଭଲ୍ ଝିଅ ବୋଲିକରି ସେମାନେ ଗୁଟେ ବିଶ୍ୱାସ ରଖିଥିସନ୍। ଆଉ ସେମାନକେ କାଣା କିନି ଛୁଆମାନେ କାଣା କମ୍ ବୟସ୍କରେ ସେମାନେ ମୋବାଇଲ୍ ଧରିକରି ଦୁକାନ ଯାଉଛୁଁ ବୋଲିକରି କହେବେ, ନଚେତ୍ ତାର୍ ବାହାରେ ଇନକେ ଯାଉଛୁଁ, ସେନକେ ଯାଉଛୁଁ ବୋଲିକରି ସେ ଛୁଆମାନେ ଅନ୍ୟାନ୍ୟ ଲୋକମାନଙ୍କର ସାଙ୍ଗେ ନିକେ କଥାବାର୍ତ୍ତା ଲାଗୁଛନ୍। କାଣା କିନି ପରିବେଶଟା ନିକେ ବହୁତ ଚେଞ୍ଜ ହେଇଗଲାନ। ଆମେ ମା ବାପା ଏଖାନ୍ ନିକେ ଇ କେଭେ କମ୍ ସେ କମ୍ ନିକେ ନି ସୁଧରେ ବୋଲିକରି ଆମେ କହେସୁଁ। ସବସେ ପହଲା ଆମେ କାଣା କିନି ବ୍ୟାଡ୍ ଥଟ୍ ତାଙ୍କେ ଦେସୁଁ, ଖରାପ ଭାଇବ୍ରେସନ୍ ତାଙ୍କର୍ ଉପରେ ନିକେ ଆମେ ଦେସୁଁ, ଖରାପ ବିଚାର ରଖସୁଁ, ସେ ଦୃଷ୍ଟି ଆମେ ସେନ୍ତା ଭାବସୁଁ। ତ ସେଥିର୍ ଲାଗି କହେବାର୍ ଲାଗି ଚାହେମି ଯେ ଛୁଆମାନକେ କୌଣସି ଲୋକଙ୍କର ସହିତ ନିକେ ଆପଣ ସହେଲି ବନାବାର୍ ଲାଗି କୋସିସ୍ ନି କରାବେ, ବରଂ ଆପଣ ନିକେ ହେଇପାରେ ତ ସେଟା ନିଜର୍ ମା ବାପା ଏକା ସବସେ ବଡ଼ ସାଥୀ ବୋଲବେ, ତାପରେ କାଣା କିନି ଗୁରୁଜନ ସାଥୀ ବୋଲବେ, ତାର୍ ବାହାରେ କାଣା କିନି ଭଗବାନ ଏକା ସାଥୀ, ଭଗବାନକେ ସାଥୀ ବନାବେ ତ ଦେଖ ବେଟେ, ତମେ ସେଟା ନିକେ ତମର୍ ଲାଗି ବହୁତ ଉପଯୁକ୍ତ ଆଉ ଉପକୃତ ହେବା ବୋଲିକରି କହେବେ। ଆଉ ତାର୍ ବାହାରେ କାଣା କି ଆପଣମାନେ ସହେଲି ବନାଲେ ନିକେ, ସହେଲି ତ ଗହଲି ଭିତରକେ ଏଖା ଯିବା, ବୁଝିଲେ? ତ ସେଥିର୍ ଲାଗି ସହେଲି ବନାବାର୍ ଲାଗି, ସେ ସାଙ୍ଗ ବନାବାର୍ ଲାଗି କୋସିସ୍ ନି କରାବେ। ଆପଣମାନେ ଯେନ୍ ଜିନିଷ୍ ଖାଇବାର୍ ଲାଗି ପସନ୍ଦ ନି କରୁଥିବେ, ସେଇ ଜିନିଷ୍ରେ କାଣା କିନି ସେମାନକେ କାଣା କିନି ଖାଇବା ପିଇବାରେ ଲାଲସା ଦେବେ, ସେଇ ପିଲାମାନେ ସେ ଛୁଆମାନକେ ପଠେଇଥିବେ, ଆଉ ତାପରେ ତାହାକେ ଦେବୁ ବୋଲିକରି କହେବେ। ହେଲେ କାଣା କି ସେଇ ଖାଦ୍ୟ ପଦାର୍ଥରେ ତାହାକେ ଲାଲସା ବଢ଼ି ଯାଉଛେ। ସେ ଖାଦ୍ୟ ପଦାର୍ଥକେ ଆପଣମାନେ ନିକେ ନିଜେ କଣ୍ଟ୍ରୋଲ କରବାର୍ ଅଛେ। ଆପଣମାନେ ନିଜେ ଯଦି କଣ୍ଟ୍ରୋଲ କରବେ ବୋଇଲେ ଆପଣ କାଣା କିନି ଛୁଆକେ ବାରମ୍ବାର ଯେ ସେ ତାକେ କଣ୍ଟ୍ରୋଲ ଇଥିର୍ ଲାଗି ଇ ହିସାବରେ କରବେ। ଆପଣ କୌଣସି ଭଲ୍ ଜାଗାକେ ଯିବାର୍ ଲାଗି ସେତେବେଲେ ଯାଉଁ ବୋଲିକରି କୌଣସି ଯଦି ସଂସ୍ଥା କିମ୍ବା ଆଧ୍ୟାତ୍ମିକ ଲାଇନ୍ରେ ଯଦି ଯିବାର୍ ଲାଗି ଯଦି ପଡ଼ୁଛେ ବୋଇଲେ ସେଇ ଟାଇମ୍ରେ କାଣା ହେସି କିନି ଲୋକମାନେ କହେସନ୍, ମୋର୍ ନେ ଟାଇମ୍ ନେଇନ ବୋଲିକରି କହେସନ୍। ଟାଇମ୍ ଅଛେ, ସବୁ କିଛି ଅଛେ, କିନ୍ତୁ ଆପଣଙ୍କର୍ ନେ ଗୁଟେ ଜିନିଷ୍ର ବାହାନାବାଜି ବହୁତ ଅଛେ। ଆଉ ଆପଣମାନେ ବାହାନାବାଜି କରବା କାରଣ ଲାଗି ନିକେ ଆପଣଙ୍କର ଛୁଆର୍ ଜିନ୍ଦଗି ପୁରା ବାହାନାବାଜିରେ ନିକେ ବିତି ଯାଉଛେ। ଆଉ ତାର୍ ବାହାରେ ଆପଣମାନେ ଦେଖୁନ୍, ମା ବାପା ହଉଛନ୍ ଇଞ୍ଜିନ୍ ଏ, ଆଉ ମା ବାପା ହଉଛନ୍ ମେନ୍ ଡ୍ରାଇଭର୍ ଏ। ତ ଇଞ୍ଜିନ୍ ଯଦି ନିକେ ଭଲ୍ ଆଗେ ଯଦି ଗତି କରୁଛେ, ଭଲ୍ ଆଡ଼େ, ଭଲ୍ ଦିଗକେ, ବୋଇଲେ ଡବା ମାନେ ବି ସେ ଜାଗାରେ ଏଖା ଗତି କରବେ। ତ ସେନ୍ତା ନିକେ ଆପଣ ଯଦି ଭଲ୍ ଜାଗାକେ, ଭଲ୍ ରାସ୍ତାରେ ଗତି କରବେ, ବୋଇଲେ ଆପଣଙ୍କର ପିଲା ଛୁଆମାନେ ବି ସେଇ ଜାଗାରେ ଗତି କରବେ ହିଁ କରବେ। ହଁ, ଆଜି ନି ମାନୁଛେ, କାଲି ନି ମାନୁଛେ, ପରଦିନ ବି ନି ମାନୁଛେ, କିନ୍ତୁ ଦିନେ ନା ଦିନେ ସେ ନିଶ୍ଚୟ ମାନବା। ଆପଣ ଡେଲି କମ୍ ସେ କମ୍ ନିକେ ଗୁଟେ ଗୁଟେ ଲୋକ୍ ତ ନିକେ କୁ ଅଭ୍ୟାସ କରବାରେ, କୁ ଭାବନା, କୁ ବୃତ୍ତି ରଖବାରେ ନିଜର ଚାଟ୍ଟାକେ କାଣା କିନି ରାତି ଶୁଇଲା ବେଲେ ଆପଣ ନିଜର ଚାଟ୍କେ କେବେ ବି ସୋର୍ ନି କରବା ଯେ ମୁଇଁ ସକାଲୁ ସନ୍ଧ୍ୟା ତକ୍ କାଣା ଭୁଲ୍ କଲି, କାହାକେ ଖରାପ ନଜର୍ ନେ ଦେଖଲି, କାହାର ପ୍ରତି ଖରାପ ଭାବନା ଦେଖଲି କିମ୍ବା ଖରାପ ବୃତ୍ତିରେ ଭାବଲି, ଆର୍ କାହାର ଉପରେ ଅହଙ୍କାର ହେଲି ବୋଲିକରି ଇଟା ଆପଣ କେବେ ଚେକ୍ ନି କରବା। ଆର୍ ନିଜର ଛୁଆ ଯଦି ନିକେ ସାମାନ୍ୟ କିଛି ଭୁଲ୍ କଲା ବୋଇଲେ ସେଟାକେ ଆପଣ କାଣା କିନି ଇ କେଭେ ନି ସୁଧରେ ବୋଲିକରି ତାହାକେ କାଣା କିନି ଆପଣ ଅଭିଶାପ ଦେଲା ଏନ୍ତା କଥା କହୁଛନ୍, କିନ୍ତୁ ଭୁଲ୍ରେ ବି ହେ ବିଚାର ନି ରଖବେ। ନିଜର୍ ପିଲା ଛୁଆକେ ନିଜେ ନିକେ ପଢ଼ବାର୍ ଲେଖବାରେ ଦାକ୍ଷତା ଦେବାରେ ଆପଣଙ୍କର ନିଜର୍ ନିକେ ସେଟା କର୍ତ୍ତବ୍ୟ ବନୁଛେ, ନିଜର୍ ଜିମ୍ମେବାର୍ ବନୁଛେ। ଆଉ କର୍ତ୍ତବ୍ୟ ବାପ୍ କାଣା କିନି କର୍ତ୍ତବ୍ୟ ମା ଯେନ୍ଟା ଆପଣମାନେ କରସନ୍, ସେଇ ମା ମାନେ କାଣା କିନି ପ୍ରାୟ ଗୁଟେ ଗୁଟେ ମା ମାନେ ଦେଖୁନ୍, ଚୁଗଲି କଥା ହେବାରେ ତାଙ୍କର୍ ନିକେ ଏତେ ଟାଇମ୍ ଅଛେ ଯେ ସେମାନକେ ଛୁଆମାନଙ୍କର ଲାଗି ନିକେ ଭଲ୍ ଖାଦ୍ୟ ନି ବନେଇ ଦେଇ ପାରନ୍, ଭଲ୍ କଥା ନି କହିପାରନ୍। ଆଉ ତାପରେ ଟେନସନ୍ ହେବେ, ଛୁଆମାନକେ କାଣା କିନି ନିଜର୍ ମା ବାପା ହେଇକରି ଅସଭ୍ୟ ଟୁନ୍ ବି କାଢ଼ବେ। ତ ସେନ୍ତା ଆପଣ ନିଜେ ଟୁନ୍ କରୁଛନ୍, ଆପଣ ନିଜେ ଗାଲି ଦଉଛନ୍, ଆପଣ ନିଜେ ଭଲ୍ କଥା ନି କହିପାରୁଛନ୍ ବୋଇଲେ ଆପଣଙ୍କର ଛୁଆ କେନ୍ ଆଡ଼ୁ ଭଲ୍ ବନବା? ଆପଣ ନିଜେ ଭାବୁନ୍। ତ ଏଥିର୍ ଲାଗି ଦେଖବାର୍ ଲାଗି ଯେତେବେଲେ ମୁଇଁ ଗୁଟେ ଗୁଟେ ଥର ଯାଏସିଁ, ତ ମୁଇଁ ଯେତେବେଲେ ଅଟୋ ନେଲା ବେଲେ ବି ନିକେ ପ୍ରାୟ ଏନ୍ତା ବି ହେସି, ଏନ୍ତା ଗୁଟେ ଗୁଟେ ଛୁଆମାନେ ଯେ ସେମାନେ ନିକେ ଆମକେ ନିକେ ଇଟା ସିନିୟର୍ ଲୋକ୍ ଗୁଟେ ବୋଲିକରି ନିକେ ସେମାନେ ଭାବନା ବିଚାର୍ ସେମାନଙ୍କର୍ ନେଇ ଜାଗୃତି ହୁଏ। ଆଉ ସେମାନେ କାଣା କିନି ଖିକ୍ ଖାକ୍ ଖିକ୍ ଖାକ୍ କରି ହସି ଦଉଥିବେ, ପରିହାସ କରି ଦଉଥିବେ, କେନ୍ କଥା ବି କହେଲେ। କାଁ କରି ପରିହାସ କରସନ୍? ସେଟା ତାକର୍ ଭୁଲ୍ ନେଇନ, ସେଟା ହଉଛେ ତାକର୍ ମା ବାପାର୍ ଭୁଲ୍, ତାକର୍ ଶିକ୍ଷା ଭୁଲ୍ ହେ। ତ ସେ ଭୁଲ୍କେ କାଣା କିନି ନିଜେ ମା ବାପା ଟିକେ ଟାଇମ୍ ଟେବୁଲ୍ ବାହାର କରୁନ୍, ଆର୍ ପହଲା ନିକେ ସ୍ଲୋଲି ତାହାକେ କହେବେ, ଯେନ୍ତା କି ବର୍ଷା ଟିପିର୍ ଟିପିର୍ କରସି, ଆଉ ଯେନ୍ଟା ଟିପିର୍ ଟିପିର୍ ବର୍ଷା କଲାଟା ସେଟା ପୁରା ଭୁଇଁକେ ଭେଦି ଯାଏସି। ତ ସେନ୍ତା ସ୍ଲୋଲି ତାହାକେ ନିକେ ପ୍ୟାର୍ରେ କହେବେ, ସୁଆଁଲି ସୁଆଁଲି ବୋଇଲେ ସେ କଥା ନିକେ ନିଶ୍ଚୟ ବିଲିଭ୍ କରବେ। ବେଟା, ମୁଇଁ ତୋର୍ ସାଙ୍ଗେ ଖାଇବାର୍ ଅଛେ ଆଜି, ମା, ମୁଇଁ ତୋର୍ ସାଙ୍ଗେ ଖାଇବାର୍ ଅଛେ ଆଜି, ମତେ କମ୍ ସେ କମ୍ ତୋର୍ ପସନ୍ଦର ଜାଗାକେ ଟିକେ ବୁଲେଇ ନେ ବୋଲିକରି ଯେନ୍ ଦିନ ରଏବାର୍ ଥିବା, ସେଦିନ ଛୁଟି ଦିନ ନିକେ ତାହାକେ ନିକେ କହେବେ ଯେ ସେ ନିଶ୍ଚୟ ନିକେ ବୁଲି ଏକା କମ୍ ସେ କମ୍ ନିକେ ଯିବା ବୋଇଲେ ନିକେ ସେ ଜାଗାରେ ଆପଣ ତାକର୍ ସାଙ୍ଗେ ଖାଇବେ, ଭଲ୍ ଜୀବନ ଯାପନ କରବେ। ଆଜି ନେଇ, କାଲି ନେଇ, ଦିନେ ନେଇ, ଛନେ ନେଇ, କିନ୍ତୁ ହେବା ଯେତେବେଲେ ତ ଅଭ୍ୟାସ ବଢ଼ିଯିବା ବୋଇଲେ ସେ ନିକେ ମା ବାପାର୍ ଛଡ଼ା ନିକେ ଦୁନିଆରେ ଆର୍ କୌଣସି ଦୋସ୍ତି ଦୁନିଆକେ ଆର୍ କରି ବି ନି ପାରେ। ବହୁତ ବହୁତ ଧନ୍ୟବାଦ ଆପଣମାନେ ଭିଡ଼ିଓ ଦେଖୁଥିବାରୁ ଆଉ ବିଶ୍ୱାସ କରୁଥିବାରୁ। ସମସ୍ତେ ଗୁରୁଜନମାନକେ ବହୁତ ବହୁତ ଆଉ ଥରେ ବି ଧନ୍ୟବାଦ। ଜୟ ହିନ୍ଦ, ଜୟ ଭାରତ।